ରେଡି। ତ ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଜୁହାର। ଆରୁ ବର୍ତ୍ତମାନ ଆମେ ଆସିଛୁ ଝରଣାମାଲ ଉପକା ଗୁଙ୍ଗା। ଆରୁ ଉପକା ଗୁଙ୍ଗାନେ ଆମେ ଏବେ ଶୁନବେ, ଆମର ଇ ଚ୍ୟାନେଲନେ ସବୁକିଛି ଶୁନି ପାରବେ। ଆର୍ ଏବେ ବୋଲବମର ପୁରୁଣା ସଙ୍ଗ ଗୁଟେ କହୁଛେ, କେନ୍ତା ଲାଗବା ଆପଣମାନେ ଟିକେ କମେଣ୍ଟରେ ଜନାବେ। ଆର୍ ସମ୍ବଲପୁରୀ ଆର୍ ଅଲ୍ ଗୀତ ଏକା ବି ଶୁନି ପାରବେ, ଇ ଚ୍ୟାନେଲନେ ବି ଶୁନି ପାରବେ। ହେନ୍ତି କିଛି ନାଇଁ, ଆମର ଇ ଚ୍ୟାନେଲ ବି ଆମର ଘରର ଚ୍ୟାନେଲ ହେ, ଆପଣମାନେ ଟିକେ ସପୋର୍ଟ କରବେ ଚ୍ୟାନେଲକେ, ଆର୍ ଟିକେ ଦେଖବେ। ଆଇଲା ରେ ସରାବନ, ଚାଲ ଯିମା ବୋଲବମ, ଖନ୍ଦେ କାବଡ଼ ସଜେଇ ହୋ ଭକତେ, ଖନ୍ଦେ କାବଡ଼ ସଜେଇ ହୋ ଭକତେ, ଚାଲ ଚାଲ ଯିମା ବୋଲବମ। ସରାବନର ସୋମବାର ଭୋଲେ ବାବାର ଦିନ ହୋ, ଭୋଲେ ବାବାର ଦିନ। ବଛରକେ ମାସେକ ବୋଲବମ ବୋଲି ମାନ ହୋ, ବୋଲବମ ମାନ। ଉଠେ କରି ଏକ ମତ ଚାଲ ସବେ ଦମ ଦମ। ଖନ୍ଦେ କାବଡ଼ ଭକତେ, ଖନ୍ଦେ କାବଡ଼ ସଜେଇ ହୋ ଭକତେ, ଚାଲ ଚାଲ ଯିମା ବୋଲବମ।